ହାଏ ଗାଇସ୍, ଜୟ ମା ସମଲେଇ। ମୋର୍ ନ୍ୟୁ ବ୍ଲଗ୍ ଇଟା। ଆମେ କାମ୍ ସାରିକିରି ଇଟା HR office ଯାଉଛୁ। ଟିକେ ପଇସା ପତର୍ ମାନେ ଏରିୟରଟା ଆସବାରେ ଗଡ଼ବଡ଼ ହେଇଛେ, ସେଥିଲାଗି ଚେକିଂ କରବାର୍ ଯାଉଛୁ ଗାଇସ୍। ଇଟା ଆମର୍ ମେନ୍ ପଏଣ୍ଟ ଆଏ, ଗେଟ୍ ଢୁକବାର୍। ଜୟ ମା ସମଲେଇ। ପୁରା ଥଣ୍ଡା ଲାଗୁଛେ, ଲେକିନ୍ କାଁ କର, ବ୍ଲଗ୍ ତ ବନେଇ ପଡ଼ବା। ବଢ଼ିଆ ମୌସମ କରଛେ ହୋ। DVM school ଆମର୍, ଏ DVM school, but उधर है मेरा गाड़ी से। ଇଟା ଆମର୍ ଗାଡ଼ି ପାର୍କିଂ, ଇଟା ଆମର୍ ମୁନ୍ସି ଭାଇ। ଆଜ୍ଞା, ଟିକେ କିଛି କହୁନ୍। ପୁରା ଥଣ୍ଡାରେ କୁଡ଼କୁଡ଼ଉଛନ୍ ପୁରା ଇଟା। ଇଟା ଏବେ ବାହାରଲୁ ଆମେ, HR office ଯିମୁ। ଚଲୋ ଭାଇ, ଦେଖସୁଁ ଆଗଲି କାଣା ଅଛେ। ଘଡ଼ି ଟିକେ ବ୍ରେକ୍‌ର ବାତ ଆଏ, ମୁଇଁ କହୁଛେଁ ଯେ ଭାଇ ଗାଡ଼ି ଷ୍ଟାର୍ଟ କଲେନ। ଚଲୋ ଭାଇ, ଦେଖୁ ଯେ HR office ନା ଆଜ୍ଞା? ଏଇଟା ଆମର୍ ସାର୍ ଏଇଟା କାମ ଦେଖସନ୍। ଚାଲୋ, ଚାଲୋ, ଯାଉଁ। ଏ ମା ସମଲେଇ, ଏଇଟା ବାହାରି ପଡ଼ଲୁ ପୁରା। ପାରୁଥିବ ଆମର୍ ମେନ୍ ରୋଡ। କେତେ ଆମର୍ ଜାଗାଟା କେନ୍ତା ଅଛେ, ରାଜଗାଙ୍ଗପୁର ଜାଗାଟା, ଭାଇମାନେ, ଦେଖିକିରି କହ। ଓହୋ, ପୁରା ଥଣ୍ଡା ମୌସମ ହେ, ମସ୍ତ ପୁରା ମୌସମ କରିଛେ। ଏଇଟା ନାଇଟ୍‌ରେ ଆମର୍ କ୍ରିକେଟ ଚଲସି ଏନେ। ଆମର୍ ମ୍ୟାଚ୍ କାଲି ଥିଲା ନା ଭାଇ? କାଁ କରବୁ, ଆମେ ଖେଲଲୁ ଯେ ଭଲସେ ଖେଲି ନି ପାରୁ, ହାରିଗଲୁ ଭାଇମାନେ। ଏଇଟା ଆମେ HR office ବାହାରଲୁ ଭାଇ। HR office ବାହାରୁଛୁ, ଆମର ଏଇଟା ରୋଡ। ଓ ଭାଇ, ଆମର ରାଜଗାଙ୍ଗପୁର କେନ୍ତା, ଏଇଟା ଆମର ଡାଲଗାଁ ମନ୍ଦିର। ଭାଇମାନେ ଦେଖିପାରୁଥିବେ। ଏଇଟା ବାହାରଲୁ। ଏଇଟା ଆମର ରାଜଗାଙ୍ଗପୁର ଲେଖା ହେଇଛେ ଏଇଟା। ଦେଖୁନ୍, ଯାଉଛନ୍, ଦେଖିପାରୁଥିବେ। ବଗଲରେ ବ୍ୟାଙ୍କ ବି ଅଛେ, HDFC bank ଅଛେ, ପ୍ଲସ୍ ATM ଅଛେ, ଇଆଡ଼େ ୟୁକୋ ବ୍ୟାଙ୍କ ଅଛେ। ଏଇଟା ଆମର କଲୋନୀଟା ହେ। ଏଇଟା ଆମର କଲୋନୀରେ ବୁଲୁଛୁ। ଭାଇ, ମସ୍ତ ମୌସମ କରୁଛେ, ବଢ଼ିଆ ଲାଗୁଛେ ପୁରା। ପୁରା ମୌସମରେ ଅଛୁ ଆଜ୍ ପୁରା। ଆମର୍ ସାର୍ ସାଙ୍ଗେ ବାହାରୁଛୁ HR office, ଦେଖମା କାଗଜ ପତ୍ର କାଣା ଗଡ଼ବଡ଼ ଅଛେ ନା ସାର୍? କାଣା? ଆମର୍ ସାର୍ ଟିକେ ଆମକେ ସପୋର୍ଟ କରସନ୍। ସାର୍, କିଛି ମୋର୍ ଚେହେରା ନି। ହଁ, ଯାଉଛେ ସାର୍। ଚଲୋ, ଚଲୋ, ଚଲୋ। ହସୁଛନ୍। ଏଇଟା ଫିଲହାଲ ପହଞ୍ଚି ଗଲୁ ଆମର୍ ପାର୍କିଂକେ। ଏବେ HR office ଯିମୁ, ଲେକିନ୍ ଆପଣକେ ଦେଖେଇ ନି ପାରେ ଆଗଲିଟା, କାହିଁକି ସିଆଡ଼େ କେସ୍ ପତ୍ର ହେସି। ଓ, ଏଇ ପାର୍କିଂରେ ଗାଡ଼ି ରଖୁଁ। ଓ, ଏଇଟା ଆମର୍ ପାର୍କିଂ ପହଞ୍ଚି ଗଲୁ ଭାଇମାନେ। ତ ଭାଇମାନେ, ଫେର୍ ଆସଲି ବ୍ରେକ୍‌ର ବାଦ, ନାସ୍ତା ଫାସ୍ତା କରି ଏଇଟା ଦୁକାନେ ଟିକେ ଚକୋଲେଟ୍ ଫକୋଲେଟ୍ ଘିନିକରି ଯାଉଛୁ, ଚିଙ୍ଗମ୍ ଫିଙ୍ଗମ୍ ଦେଖିପାରୁଥିବ। ଦେଖୁଛ, ସାମନାରେ ଫାଟକ ଅଛେ, ରେଲୱେ କ୍ରସିଂ ଅଛେ, ଏଇଟା ପାର ଅଛେ। ଏବେ ଫିଲହାଲ ଯାଉଛୁ ଆମେ ଟିକେ ଲାଇନ୍ 2 ଯିମା, ଦେଖମା ହେନେ କାଣା ଚାଲିଛେ ଅଫିସରେ। ଖାଲି ଅଫିସ ଅଫିସ ବୁଲବାର କାମ ଦିଆ ହେଇଛେ ଆମକେ। ଆରେ, କେତେ ୱେଟିଂ କରିବାର ଲାଗି ଲାଗ୍ସି ପୁରା। ଇଆଡ଼େ ଦେଖୁଛ ତ, ଯାତ୍ରା ଲେଖେ ଲୋକମାନେ ପୁରା ଭର୍ତ୍ତି ଅଛନ୍। ଏଇଟା ଆମର ନାୟକ ଛକ ହେ, ନାୟକ ଛକ, ରାଜଗାଙ୍ଗପୁର ନାୟକ ଛକ। ଦେଖିପାରୁଥିବ ପିଲାମାନେ, ଲୋକମାନେ। ଇଏ ଦେଖୁଁ ଦେଖୁଁ କାଣା ହେଲା। ଲାଜ ଲାଗ୍ସି ହୋ, ଘା ଘା ନି ଲଜାବାର କଥା ନା। ଏନ୍ତା ବ୍ଲୁଟୁଥରେ, ବ୍ଲୁଟୁଥ କହେସି ହୋ। ଆରେ ବାବା, ଏତେ ଭରି ଯାଇଛନ୍ ଲୋକ୍। ଭାଇ, ତମର ପାଇପ୍ ଟିକେ ଖସର। ଏ ବାପରେ, ପାଇପ୍ ହଟେଇକିରି ଯାଉଛୁ, ଦେଖି ପାରୁଥିବ। ଫିଲହାଲ ଦେଖୁଛ, ପୁରା ଭିଡ଼ ଭୁଡ଼ା ଚାଲିଛେ ଏଇଟା। ପୁରା ଭିଡ଼ ଯେ ଭିଡ଼ ଯେ ମା କସମ, ପୁରା ଭିଡ଼, ଖତରା ଭିଡ଼ ଅଛନ୍। ପୁରା ଗଲି ଛଡ଼ି ଭିତରୁ ଯାଇ ଲାଗୁଛେ। ଦେଖି ପାରୁଥିବ, ବସ୍ ବି ଦେଖୁଛ କେତେ। ଏ ବାପରେ ନିକୋ। ଏଇଟା ମହିନ୍ଦ୍ରା ଥାର୍, ଥାର୍, ଥାର୍। ପୁରା ଯାତ୍ରା ହେ। ଏ କ୍ରସିଂରେ ପ୍ରାୟ ଭିଡ଼ ଥିସନ୍, ସାଲା ଓଭର ବ୍ରିଜ୍ ଗୁଟେ ହେବାର କଥା ହୋ। ଓଭର ବ୍ରିଜ୍ କେବେ ହେଲାନି, ଲୋକମାନେ ହଇରାଣ ହଉଛନ୍। ଆଉ ଭାଇମାନେ, ଦେଖି ପାରୁଥିବ, ପୁରା ଭରି ଯାଇଛନ୍, ଭିଡ଼ ଯେ ଭିଡ଼ ଯେ ଭିଡ଼, ବାପରେ, ପୁରା କ୍ରାଉଡ। ବାପରେ ବାପ, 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 ବହୁତ ଭିଡ଼ ଅଛନ୍, ଜାନି ପାରୁଥିବ। ଦେଖି ପାରୁଥିବ। ଭିଡ଼ରୁ ବାହାରଲୁ, ଏବେ ଚଲୋ। ଚଲୋ ଭାଇ, ରୋଡ କ୍ରସ୍। କୁକୁଡ଼ା ଫୁକୁଡ଼ା ଘିନି ଆବ, ମାଛ୍ ମୁଛି ହେଲେ ଇନକେ ଆସ। ସ୍ୱେଟର ଫୁଏଟର ବି ଲାଗିଛେ ଏଇଟା। କେତେ କ୍ରାଉଡ୍ ରେ ବାପରେ। ଫେଭରେଟ୍ ଗାଡ଼ି ମହିନ୍ଦ୍ରା ଥାର୍। ବାବୁ, ଲେଙ୍କା ବାବୁ, ନା? ଏଇଟା ଆମର ହନୁମାନ ମନ୍ଦିର, ଜୟ ସିଆରାମ। ଏଇଟା ଆମର ଅଜଲିସ ବାବୁ ଯାଉଛନ୍। ଏଇଟା ସ୍ୱେଟର ଫୁଏଟର ଲାଗିଛେ। ହସି ପକାଲେ। ଦେଖ, ଆମେ ଲାଇନ୍ 2 ପହଞ୍ଚା ପହଞ୍ଚି ହେଲୁନ। ନା, ଜୋରେ।